ହାଏ, ହ୍ୟାପି ରକ୍ଷାବନ୍ଧନ। ଆଉ ଦେଖୁନ୍, ମୁଇଁ ଏଖେନ୍ କିନି ଆଦେ ସୁଜି ବନଉଛେଁ, ସୁଜି ହଲୱା କହୁଁ, ମିଠା ବାଲା ସୁଜି ବନଉଛେଁ। ତ ଆଜ୍ ମାନେ ରକ୍ଷାବନ୍ଧନର ଲାଗି କିନି, ହେନ୍ତା ଆମର୍ କିଛି ସ୍ପେଶାଲ ନିନ, ହେଲେ ବି ପ୍ରିନ୍ସି ଶୁଇଛେ ନ, ନିହା ଉଠେ। ଆଉ ଦେଖୁନ୍, ମୁଇଁ କିନି ମକା ଆନିଛେ ଆଉ ସପୁରୀ, ବାକି ସପୁରୀ ଖାଇ ନି ପାରେ ଲେଖେ ଲାଗୁଛେ ଆଜକା, କାଏଁଯେ କି ବର୍ଷା ବହୁତ ଜୋରଦାର ହଉଛେ ଇଦି। ଆଉ କିନି ମକାଟା ପଛେ ସିଝେଇକିନା ଆମେ ଖାଇ ପାରମୁ। ତ ଛୁଆ ଅଛେ, ତ ସପୁରୀ ସିଝାଲେ କେନ୍ତା, ସପୁରୀ ସିଝାଲେ ନି, ସପୁରୀ ଖାଇଲେ ତାର ତ ଅଣ୍ଡା ବୋଧେ ହେଇଯିବା କହିକିନା ସିଝାଲେ କହିଦଉଛନ୍। ଦେଖୁନ୍, ମକା ସିଝାବାର ଚକର ଥିକି। ଆଉ ଦେଖୁନ୍, କେତେ ବର୍ଷା ହଉଛେ ଯେ, ଜୋରଦାର ବର୍ଷା। ସବୁଆଡ଼େ ଖାଲି ବର୍ଷା, ବର୍ଷା, ବର୍ଷା। ବହୁତ ପାଏନ୍ ପୁରା ଭରି ଗଲାନ ସବୁଦି। ରାଏତ୍ ଗୁଟା ବର୍ଷା ହେଇଛେ, ଆଉ ଲାଇନ୍ଟା ଖାଲି ଆଉଛେ ଯାଉଛେ। ଆଉ କାଁ କହେବି, ଏଖେନ୍ ତ ଆମେ ହଲୱା ବନଉଛୁ ସୁଜି ବାଲା। ଆରେ ଦେଖି ପକଉଁ। ଆଉ କାଣା କାଣା କର୍ମା, ଆଗକେ ଫେର୍ ଯିମା। ତ ମୁଇଁ ଏଖେନ୍ ଫେର୍ ଆଉଥରେ ଆସୁଛେଁ, ହେଲା। ଇନେ ଆମର ଗୁଟେ ସାଇଣ୍ଟିଷ୍ଟ ଆଦେ, ସାଇଣ୍ଟିଷ୍ଟକେ ଟିକେ ଦେଖି ପକଉନ୍, କାଣା କରୁଥିସନ୍ ଯେ। ସବୁବେଲେ ତାଙ୍କର ଇ କାମ୍ ଏ। ଇଟା ଖୁଲବାର୍ ଅଛେ, ସେଟା ଲଗାବାର୍ ଅଛେ, ଆଉ ରିପେୟାରିଂ ଫିପେୟାରିଂ କରୁଛନ୍। ଆଦେ କାଣା ବହରିଛନ୍, କରୁଥିସନ୍ ନ ସବୁବେଲେ ଏନ୍ତା ବୁତାଗୁରା। ଆର୍ ପ୍ରିନ୍ସି ଯେ ନିହା ଉଠେ, କୋନ୍ ଶୁଇଛେ। କାଁ କରୁଛ ଏଟାକେ? କମ୍ପ୍ୟୁଟର ଥି ଲାଗ୍ବା ଏଟା। କମ୍ପ୍ୟୁଟର ଥି ଲାଗ୍ବା ଇ ସାମାନ, ପୁରୁଣା ସାମାନ। ପୁରୁଣା ସାମାନ କାଁ ମତଲବ, ଜିନିଷ ଭଲ ଥିଲେ ତ ହେଲା ଆଉ। ଇଟା କାଏଁ ଜିନିଷ ଏ? ଦେଖ, ନି ଦେଖି ଦେଲା ଏନ୍ତାଟା। ଏଥର ଛୁଆରେ ତ ମୋଟେ ନି ଜାନନ୍ ଇଟା କାଣା ଯେ। କିନ୍ତୁ ଆମର୍ ଜେନେରେସନର ଲୋକ୍ ବଢ଼ିଆ ସେ ଜାନିଥିବେ। ଇଟା ଦରକାର ଅଛି ମୋର ଏଥି। କାଁ କରବ ହେଟା? କାମ ଦେଇଦେବା ଏଇଟା। ଲାଗ୍ବା। ଯ। ଇ ସବୁ ଜିନିଷକେ ଅପରେସନ୍ ଇଥି କରସନ୍, ଆର୍ ଇଥି। ତାପରେ ପଲେଇଛନ୍, ଟିକେ ମୁଇଁ ଦେଖଉଛେଁ ଆପଣକେ କି ଇଟା ଯିଏ ବି ମାନେ ଆମର୍ ଜେନେରେସନ୍ ଥିବେ କିନି, ଯେନ୍ତା ହେଲେ ଜାନିଥିବେ। ଆଉ ଇଥିର୍ ମଜାଟା କିନି ହେ ଲୋକ୍ ହିଁ ଜାନିପାରବା କି କେନ୍ତା ଲାଗୁଥିଲା ଏଇ ଜିନିଷ୍ ଲାଗି। ଦେଖୁନ୍, ଇନେ ତ କ୍ୟାସେଟ୍ ଢୁକା ହଉଥିଲା। ଆରେ ଇଟା କିନି ଇଥି ଲଗେଇ ଲାଗୁଥିଲା, ଯେନ୍ଟା କି ଇଟା ଗୁଟେ ମାନେ କ୍ୟାସେଟ୍ ଥିଲା। ତ ଦେଖୁନ୍, ଇ ପଦ୍ ଯଦି କିଛି ସ୍କ୍ରାଚ୍ ଫ୍ରାଚ୍ ହେଇଯାଇଛେ କି କିଛି ଟିକେ ଏନ୍ତା ବିନ୍ଦୁ ଗୁଟେ ବି ଯଦି ମାନେ ନିନ, ତ ଖେଟ୍ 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 କରୁଥିଲା, ନି ଲାଗୁଥିଲା। ଆମେ ଯେ ପୁରା ଗୁଲଗୁଲା ହେଇଯାଉଥିଲୁ, ପୁରା ମାନେ ଅଫ୍ ଅନ୍ ଅଫ୍ ଅନ୍ କରିକି ପୁରା ଗୁଲଗୁଲା ହଉଥିଲୁ। ଫେର୍ ଏଇଟା ଖୋଲୁଥିଲୁ, ଫେର୍ ଘେ ଲଗଉଥିଲୁ, ହେଲେ ହଉଥିଲା, ନେଲେ ନି ହଉଥିଲା। ତ ଏଇଥିକେ କିନି ସାମ୍ପୁ ସାବୁନ ଯେନ୍ଟା ବି ଥିବା ଯାହାନେ ପୁରା ସଫା କରିକି ଧୋଇ ଦଉଥିଲେ ଆଉ ଫେର୍ ଲଗଉଥିଲେ। ବେଲେ ଗୁଟେ ମାନେ କେନ୍ତା ଷ୍ଟ୍ରଗଲ୍ ଲାଇଫ୍ ଥିଲା ଯେ ଭାବୁନ୍, ଯାହାନେ ଲାଇଟ୍ ବି ନି ଥିଲା, ଯେନେ ମାନେ ଯେନ୍ ଏରିଆ ଥି ପୁରା ବହୁତ ଗାଁ ଗାଉଁଲି ଏରିଆ ଥି, ସେମାନେ ଗୁଟେ ଗୁଟେ ବଡ଼ ବଡ଼ ବ୍ୟାଟେରୀ କି ଛୋଟ ଛୋଟ ଯାହା ବି ବ୍ୟାଟେରୀ ଆନୁଥିଲେ, ହେଁ, ବ୍ୟାଟେରୀ ଆନୁଥିଲେ। ଆଉ ଏଇଟା ଟିଭି ବି ଆନୁଥିଲେ ସେ ବିଚରା ଭଡ଼ା ଥି, ଆଉ ଦେଖୁଥିଲେ। ଆଉ ରାଏତ୍ ଗୁଟେ ସେମାନେ ଭାତ ପଛେ ନି ଖାନ୍, କିନ୍ତୁ ଟିଭି ଦେଖିବେ। ଭଡ଼ା ଦେଇଥିବେ ଜିନିଷଟା ଯେତେବେଳେ ମାନେ ରାତକ ମନେ କରୁନ୍ 100 ଟଙ୍କା ଭଡ଼ା ଥିବା, ହେଲେ ସେମାନେ ବିଚରା କାଁ କରୁଥିଲେ, ଗୋଟେ ଫିଲ୍ମ ସରିଲେ ଆଉ ଗୋଟେ ଫିଲ୍ମ, ଗୋଟେ ଫିଲ୍ମ ସରିଲେ ଆଉ ଗୋଟେ ଫିଲ୍ମ କରିକି ପାଞ୍ଚଟା ଛଅଟା ଫିଲ୍ମ ବି ଦେଖି ଦଉଥିଲେ। ପୁରା ବିଚରା କୁଥେଇ କୁଥା ପକଉଥିଲେ, କାନ୍ଦି ଗବେଇକିରି ଭାତ ପଛେ ନି ଖାଉଥିଲେ, ପାଏନ୍ ପିଇ ପିଇକିରି ଫିଲ୍ମ ଦେଖି ପକଉଥିଲେ। କାଏଁ କି ଏତ୍କି ବେଲେ କେତେ ଷ୍ଟ୍ରଗଲିଂ ଲାଇଫଟା ଥିଲା ଭାବୁନ୍। ଆଉ ଏଖେନ୍ ତ କାଣା, ଗୋଟେ କ୍ଲିକ୍ କଲେ ଗୋଟେ ଫିଲ୍ମ ଲୋଡ୍ ହେଇଯାଉଛେ, ଆରାମସେ ଦେଖି ଦଉଛନ୍ ମୋବାଇଲ ଥି। ଆଉ ହେତ୍କି ବେଲେ ବହୁତ ଷ୍ଟ୍ରଗଲ୍ ଥିଲା। ହମକେ ଏଖେନ୍ ୟୁଟ୍ୟୁବ ଯଦି ଡରାବା କି ଯଦି ତୁମେ ଆଡଭର୍ଟାଇଜ ଦେଖବାର୍ ନି ଚାହବାର, ଏତ୍କି ଟଙ୍କା ରିଚାର୍ଜ କର, ହେଟାକେ ଗୁଲି ମାର। ଆମେ କେନ୍ ଜମାନାର? ଯେନ୍ ଜମାନା ଥି କି ଆମେ 2 ଘଣ୍ଟା ଫିଲ୍ମ କି 4 ଘଣ୍ଟା ତକ୍ ଦେଖୁଥିଲୁ, ଆଡଭର୍ଟାଇଜ ଦେଖି ଦେଖିକିରି ପୁରା ଏକେ ପେରେ ପେରେ କରି ଦେଖୁଥିଲୁ। ଆଉ ଟୋଟାଲି ଆମେ କିନି ନି ବି ଉଠୁଥିଲୁ ଫିଲ୍ମ ଦେଖବାର୍ ଲାଗି। ଆଗେ ସବକର୍ ସୋର୍ ଥିବା, ଶୁକ୍ରବାର ଶନିବାର ଫିଲ୍ମ ଦଉଥିଲା DD1 ଥି, 9:30 ବଜେ ଦଉଥିଲା। ତ ଯେନ୍ ଥରେ ଥରେ ନି ଦଉଥିଲା, ଜୁଗିଥିଲୁ, ଆଉ ନି ଦଉଥିଲେ ଆମେ ପୁରା କାନ୍ଦି ପକଉଥିଲୁ, ଏନ୍ତା ଥିଲା ଆମର୍ ଟାଇମ୍। ଆଉ ହେତ୍କି ବେଲେ ଏଇଟା ଆମର୍ ବରଦାନ ଥିଲା, ଏଥି ଆଡଭର୍ଟାଇଜ ନି ଦଉଥିଲା ନା, ପୁରା ବହୁତ ଖୁସ୍ ଲାଗୁଥିଲା ଏଇ ଜିନିଷ ଦେଖବାର୍ ଲାଗି। ତ ଯାହା ହଉ ଆଡଭର୍ଟାଇଜ ଦେଖି ନି ଲାଗି କହିକିରି ଏଥି ଖୁସ୍ ହଉଥିଲୁ। କିନ୍ତୁ ୟୁଟ୍ୟୁବର ଡର ଏଖେନ୍ ଆମର୍ ନେ ନି ଚଲେ, କାଏଁ କି ଆମେ ତ ଏନ୍ତା ହିଁ ଷ୍ଟ୍ରଗଲ୍ କରିକିରି ଆଇଛୁ। କାଏଁ କଡ଼ା ଲାଗ୍ବା ହମକେ? ଏଖେନ୍ର ଛୁଆମାନକେ ସେଟା କଡ଼ା ଲାଗ୍ବା, କିନ୍ତୁ ହମକେ ସେଟା କଡ଼ା ନି ଲାଗେ। ଇଟା ହମର୍ ଲାଗି ହେତ୍କି ବେଲେ ବହୁତ ବଡ଼ ଜିନିଷ ଥିଲା, ଯେନ୍ଟା କି ଆମେ ବିନା ଆଡଭର୍ଟାଇଜ ଥି ଇଥି ଫିଲ୍ମ ଦେଖି ପାରୁଥିଲୁ। ତ ବହୁତ ଭଲ ଲାଗୁଥିଲା। କ୍ୟାସେଟ୍‌ରେ ବିକୁଥିଲେ, ମାନେ ବିକ୍ରି ହଉଥିଲା ସେ 30 ଟଙ୍କା ଥି। ଆଉ ଇଟା ଭଡ଼ା ଆଣୁଥିଲେ, 15 ସାୟଦ୍, 15 ଥି ସାୟଦ୍ ଭଡ଼ା ଦଉଥିଲେ ଇଟା। ମାନେ ଥରେ ମାନେ ଯିଏ ଦେଖବା 15 ଟଙ୍କା ଦଉଥିଲେ, ମାନେ ଥରେ ଥି। ଆଉ ଫିର୍ ଅଲଗା କ୍ୟାସେଟ୍ ଆଣୁଥିଲେ। ତ ଏନ୍ତା କ୍ୟାସେଟ୍ ଥି କିଏ କିଏ ଦେଖିଛନ୍ ଫିଲ୍ମ, ଆଉ ତାହା ମୁଇଁ ଯେନ୍ ଯେନ୍ ଜିନିଷଟା କହିଲି ସବକର୍ ଲାଇଫ୍ ଥି ଷ୍ଟ୍ରଗଲ୍ କରିଛନ୍ କି ନି, ଆଉ 9:30 ବଜେ ଶୁକ୍ରବାର ଶନିବାର ଫିଲ୍ମ ଦେଖିଛନ୍ କି ନି, ହେଟା ଯେ ଯେ ମାନେ ଦେଖିଛନ୍ କି ନି ଦେଖି, ଯାହା ବି ଏଇତାର ଭଡ଼ା କେତେ ଟଙ୍କା ଆପଣଙ୍କର ଆଡ଼େ ପଡୁଥିଲା ହେତ୍କି ବେଲେ ହେଟା ବତାବେ। ଆଉ କାହାର କାହାର ଏନ୍ତା କ୍ୟାସେଟ୍ ଏଖେନ୍ ତକ୍ ବି ଅଛେ ନା? ଆମର ତ ଏତେ ଅଛେ, ଅଧା ଫିକଲୁ ବି, ଆଉ ଏତେ ଅଛେ। ତ ଯଦି ଯାହାନେ ଅଛେ ବି, ତ କମେଣ୍ଟ କରିକି ବତାବେ କି ଆମର ମାନେ ଜେନେରେସନ୍ ତ ଜଣା ପଡ଼ବା ନା କି କିଏ ମୋର୍ ଭିଡ଼ିଓ ଦେଖୁଛନ୍। ତ କେତେ ଟଙ୍କା ଭଡ଼ା ଦଉଥିଲେ ହେଟା ବି ମାନେ ବତାବେ। ଆଉ କାହାର କାହାର ଗାଁ ଥି ଲାଇଟ୍ ନି ଥାଇ ଯେ ବ୍ୟାଟେରୀ ଥି ନଉଥିଲେ ଭଡ଼ା କରିକିରି, ସେଟା ବି ବତାବେ। ଆଉ ଯେ ଯେ ମାନେ ସାଇକେଲ ଗୁଟେ ମାନେ ଥି ଯାଇକିନା ବ୍ୟାଟେରୀ ପଛ୍ ଆଡ଼େ ଯେନ୍ ବାନ୍ଧି ବାନ୍ଧି ଆନୁଥିଲେ, ହେ ମାନେ ବି ଟିକେ କମେଣ୍ଟ କରବେ ଗା, ଜାନମା ନା କିଏ କେତେ ମାନେ ଷ୍ଟ୍ରଗଲ୍ କରିଛେ ଏଟା। ଆମେ ତ ଏତ୍କି ନି କରି, କାଏଁ କି ଆମର ଟାଉନ୍ ଏ, ତ ଗାଁ ଥି ବହୁତ ଷ୍ଟ୍ରଗଲ୍ କରି ଲାଗୁଥିଲା। ମାନେ ଗୁଟେ ବ୍ୟାଟେରୀ ବି ଆନୁଥିଲେ ବିଚରା ଗରା, ପ୍ଲସ୍ ଟିଭି ଆନୁଥିଲେ, କିଏ କି ଟିଭି ହେଟାକେ ବି ଭଡ଼ା ଥି ଆନୁଥିଲେ। ତ କ୍ୟାସେଟ୍ ପ୍ଲସ୍ ଭଡ଼ା, କେତେ ଟଙ୍କା ଭଡ଼ା ଦଉଥିଲେ ଭାବୁ। ତ ହେ ଭଡ଼ାକେ ମାନେ ଇଏ କରବା ଲାଗି ସେମାନେ ନି ଖାଉଥିଲେ, ନି ପିଉଥିଲେ, ଏକ ଲାଗୁଥିଲେ ବି ଅଟକେଇ ଦଉଥିଲେ, ଆଉ ଦେଖୁଥିଲେ ବସିକି ଟିଭି। କମେଣ୍ଟ ଯେନ୍ତା ହେଲେ କରବେ। ତୁମେ କିନା ଯେନ୍ ଯଦି ସବସ୍କ୍ରାଇବ୍ ନି କରବ ହେଲେ ମତେ କିନି ମୋଟିଭେସନ୍ ନି ମିଲେ, ତ ଆଉ ଭିଡ଼ିଓ ବନେଇ ମନ୍ ହିଁ ନି ଲାଗେ। କିନ୍ତୁ ଦେଖୁନ୍, ହେଲେ ବି ମତେ କିନି ଅନସବସ୍କ୍ରାଇବ୍ କରଲେ କି ସବସ୍କ୍ରାଇବ୍ ନି କଲେ ବି ମୁଇଁ କେତେ ମାନେ ଗୁଟେ ମତେ ସବସ୍କ୍ରାଇବ୍ କରିଦେଲେ କି ମୁଇଁ ଏତେ ଖୁସ୍ ହେଇଯିସି କି ଚାରଟା ଭିଡ଼ିଓ ବନେଇ ଦେସି। ଆଉ ଯେତେବେଲେ ମୋର୍ ମନଟା ମାନେ ବହୁତ ଦୁଃଖ ହେଇଯିସି ପୁରା, ମାନେ ଯେ ଭାବସି କି ବାପରେ, ଲୋକମାନେ ତ କମ୍ ଭିଡ଼ିଓ ହିଁ ଦେଇଛନ୍। ଆଉ ମୁଇଁ ଦେଖସି, ମୁଇଁ ନି କହେବାର୍ ମୋର୍ ଭିଡ଼ିଓ ଭଲ୍ ଅଛେ କହିକରି, ଅଧା ଲୋକର୍ ମାନେ ମୋର୍ ନୁ ବି ଘାଟିଆ ଭିଡ଼ିଓ ଅଛେ, କିନ୍ତୁ ତାଙ୍କରଟା ବେଶୀ ସବସ୍କ୍ରାଇବର ଅଛନ୍, ଭ୍ୟୁ ବି ଅଛେ ତାଙ୍କର ବେଶୀ। ତ ମତେ ହେଟା ବହୁତ ଖରାପ ଲାଗ୍ସି। ମୁଇଁ କେନ୍ତା ଭିଡ଼ିଓ ବନଉଛେ, ମୁଇଁ ଜାନବାର୍ ଲାଗି ଚାହୁଁଛେ ଆପଣକେ ଭଲ୍ ଲାଗୁଛେ କି ନି, ହେଥିର୍ ଲାଗି ଆପଣକେ କାଁ କରବା, ସବସ୍କ୍ରାଇବ୍ କରିଲେବା। ହେଥିର୍ ଲାଗି ତ ମୋର୍ ଅଜା ଆସିକି ସବସ୍କ୍ରାଇବ୍ ନି କରେ ନା, ସବକର୍ ମୋବାଇଲ୍ ଢୁକି ଢୁକି ତ ଆପଣମାନକେ କରି ଲାଗ୍ବା। ଆଜ ଆମର ପ୍ରିନ୍ସି, ତ ପ୍ରିନ୍ସି ପରେ ଆମର ରାକ୍ଷୀ ବାନ୍ଧବା। ଆଉ ଦେଖୁନ୍, ଛୁଆମାନଙ୍କର ଖେଲ୍ ଏ କେତେ ସୁନ୍ଦର। ଆଉ ରାକ୍ଷୀଟା କାଣା ଛୁଆମାନଙ୍କର ଖେଲ୍ ଏ ଲେଖେ, ମାନେ ଛୋଟ ଛୁଆମାନଙ୍କର ଲାଗି। ତ ରାକ୍ଷୀ ବାନ୍ଧବାର୍ ଲାଗି ବହୁତ ଇଚ୍ଛା ଥିସି ତାଙ୍କର। ତ ସେ କହୁଛେ ଯେ ତାର୍ ଯେନ୍ ଛୋଟ ଛୋଟ ଆମର ମୂର୍ତ୍ତିରା ଅଛନ୍, ଛୋଟ ଛୋଟଟା ଏନ୍ତା ସଜେଇଛୁଁ ଯେନ୍, ତ ହେ ମୂର୍ତ୍ତିଟାକେ ସେ ରାକ୍ଷୀ ବାନ୍ଧବା ଏଖେନ୍। ଦେଖୁନ୍, ଗୁଟେ ଗଣେଶ ଅଛନ୍ ଆଉ ଗୁଟେ ଶ୍ରୀକୃଷ୍ଣ ଅଛନ୍, ତ ହେ ତାଙ୍କେ ରାକ୍ଷୀ ବାନ୍ଧବା ଆମର ପ୍ରିନ୍ସି। ହେନ୍ତା ନି ବାନ୍ଧନ୍, ହେନ୍ତା ଥୋଡ଼େ ବାନ୍ଧସନ୍। ତା ମୁଢ଼ାସନ୍। ପଡ଼ି ଦଉଛି କାଇଁ ଗୋ? ର, ର, ର। କେନ୍ତା ବାନ୍ଧୁଛେ ଦେଖନ। ହଁ, ବଢ଼ିଆ ସେ ବାନ୍ଧ। ହଁ, ଆଉ ଥରେ ଏନ୍ତା ପକା। ତାର୍ ଖେଲ୍ ଦେଖୁନ୍, ତାର୍ ଭଗବାନ ରାକେ ବାନ୍ଧୁଛେ। ବାନ୍ଧି ଦେଲା ଆମର ପ୍ରିନ୍ସି ଗୁଟେ, ଆଉ ଗୁଟେ ଏଖେନ୍ ବାନ୍ଧବା ନା ବେଟା? ନିଜେ ନିଜେ ବାହାର କରିଛେ ଦେଖୁନ୍। ଆଉ ସବକେ, ସବୁ ଭଗବାନକେ ବାନ୍ଧବି କହୁଥାଏ, ବାକି ସବ୍ ଏନ୍ତା ରାକ୍ଷୀର ବେଶୀ ବେଶୀ ନି ଆନି ତ। ହଁ, ବଢ଼ିଆ ଦିଶୁଛେ ପ୍ରିନ୍ସି। ଆଉ ପ୍ରିନ୍ସି ଦେଖୁନ୍ କେନ୍ତା ବାନ୍ଧିଦେଲା ଯେ। ଆର୍ ଆମର ପ୍ରିନ୍ସି ବାନ୍ଧିଛେ ରାକ୍ଷୀ। ଟିକେ ମତେ ପାଠ ଦିଅ। ମୁଇଁ ଡକ୍ଟର ବନବାର୍ ଲାଗି ଚାହୁଁଛେ, ଦିଦି ଆଇଏଏସ୍ ବନବାର୍ ଲାଗି ଚାହୁଁଛେ। ପ୍ରିନ୍ସି ଦେଖୁନ୍, ଏଖେନ୍ ରାକ୍ଷୀ ବାନ୍ଧଲା ଗା। ଆଉ ସେ କିନି ସବୁ ମାନେ ଯେତ୍କି ଅଛନ୍ ଘରେ ମୂର୍ତ୍ତି ସବକେ ବାନ୍ଧବାର୍ ଲାଗି ଚାହୁଁଥିଲା। ତ ମୁଇଁ କହେଲି ଦୁଇଟା ବାନ୍ଧି ଦେ କହେଲି, ଆଉ ବାନ୍ଧିଛେ ଏନ୍ତା। ଆଉ ତାର୍ ୱିଶ୍ ବି ମାଗି ପକେଇଛେ। ଦେଖୁନ୍ ଆମର୍ ପ୍ରିନ୍ସିକେ ନା ବେଟା। କାଁ କହେଲୁ ବେଟା? କାଣା? କାଣା କହେଲୁ? କାଣା ମାଗିଛୁ? ପାଠ। ପାଠ। ପାଠ ପଢ଼ସୁ ଭେଲ୍? ପାଠ ଚୋର ଏଇଟା ଠକସି, ପାଠ ଟୋଟାଲି ନି ପଢ଼େ, ବଦମାସ ଏ। ବାସନ ମାଜବି ମୁଇଁ ତ। ବାସନ ମାଜବୁ? ବଡ଼ ହେଲେ। ବାସନ ମାଜିଲେ ବି ପାଠ ପଢ଼ି ଲାଗ୍ସି। ହଁ, ମୁଇଁ କରବି। ପାଠ ପଢ଼ବୁ ତ? ହଁ। କେତେ ମନ ଲଗେଇକିରି ପଢ଼ବୁ କି ନି ପଢ଼ବୁ? ପୁରା କମର କସିକିରି ପଢ଼ବି। କମର କସ କେ ପଢ଼ବା ପ୍ରିନ୍ସି ଆମର। ଦେଖୁଁ, ପ୍ରିନ୍ସି ତାର୍ ୱାଦା କେତେ ଦୂର ନଉଛେ ଯେ ନା।